ଦରକାର ପଡ଼ିଲେ ମଣ୍ଡେଇ ବି ବ୍ୟାନ୍ କରା। ଆମେ ମଣ୍ଡେଇକେ ନାଇଁ କି ବୟକଟ କରବୁ। ଓ ମାଇ ଗଡ୍। ତାକୁ ବନ୍ଦ କରବୁ ବୋଲିକିରି ଭାବଲୁ। ହ୍ୟାଲୋ, ହାଏ, ନମସ୍ତେ, ଜୟ ଜଗନ୍ନାଥ। ତ ଆପଣମାନେ ଭିଡ଼ିଓରେ ଦେଖିଲେ କି ଆମ ନବରଙ୍ଗପୁର ଜିଲ୍ଲାରେ ହେଉଥିବା ପ୍ରସିଦ୍ଧ ମଣ୍ଡେଇ ବର୍ତ୍ତମାନ ବନ୍ଦ ହେବା ପାଇଁ ଯାଉଛି। କାହିଁକି ବନ୍ଦ ହେଉଛି, ଆସ ମୁଁ କହିବି। ତ ଆମ ନବରଙ୍ଗପୁର ଜିଲ୍ଲାରେ ହେଉଥିବା ମଣ୍ଡେଇରେ ଆମ ନବରଙ୍ଗପୁର ଜିଲ୍ଲାର କଳାକାରମାନଙ୍କୁ କାହାକୁ ବି ଚାନ୍ସ ମିଳୁନାହିଁ ତାଙ୍କର କଳା ଦେଖାଇବା ପାଇଁ। ସେହି ମଣ୍ଡେଇରେ ଅଲଗା ଦେଶର ବା ରାଜ୍ୟର କଳାକାରମାନେ ଆସିକରି ତାଙ୍କର କଳା ଦେଖାଉଛନ୍ତି। ସେଥିପାଇଁ ଆମ ନବରଙ୍ଗପୁର ଜିଲ୍ଲାର ଯେତିକି କଳାକାରମାନେ ସବୁ ଆଜି କଲେକ୍ଟର ଅଫିସରେ ଯାଇକରି ଦାବି ଦେଇଛନ୍ତି ଯେ ଆମ ନବରଙ୍ଗପୁରରେ ହେଉଥିବା ମଣ୍ଡେଇରେ ଆମ ନବରଙ୍ଗପୁର ଜିଲ୍ଲାର କଳାକାରମାନଙ୍କୁ ହିଁ ଚାନ୍ସ ମିଳିବା ଉଚିତ। ସେଥିପାଇଁ ତାଙ୍କେମାନେ ଯାଇକରି ଆଜି କଲେକ୍ଟର ଅଫିସରେ ଦାବି ଦେଇଛନ୍ତି। କଲେକ୍ଟର ସାର୍ ବର୍ତ୍ତମାନ ପାଇଁ ନଥିଲେ, ସେଥିପାଇଁ ତାଙ୍କେ ଆମର ଘାସିରାମ ବାବୁଙ୍କ ସହିତ କଥା ହେଇଛନ୍ତି ଓ କଲେକ୍ଟରଙ୍କୁ କହିଛନ୍ତି ଯେ ଯଦି ଆମ ନବରଙ୍ଗପୁର ଜିଲ୍ଲାର କଳାକାରମାନଙ୍କୁ କାହାକୁ ବି ମଣ୍ଡେଇରେ ଚାନ୍ସ ନ ମିଳେ, ତାହେଲେ ଆମେ ମଣ୍ଡେଇକୁ ବନ୍ଦ କରିବା କିମ୍ବା ମଣ୍ଡେଇକୁ ସବୁଦିନ ପାଇଁ ବୟକଟ୍ କରିଦେବୁ। ସେଥିପାଇଁ ଆମ କଲେକ୍ଟର ସାର୍ ବର୍ତ୍ତମାନ ପାଇଁ 15 ଦିନ ଟାଇମ୍ ମାଗିଛନ୍ତି। 15 ଦିନ ପରେ କ'ଣ ହେବ କ'ଣ ନାହିଁ, କଲେକ୍ଟର ସାର୍ ହିଁ କହିବେ। ଯଦି ଆମ ନବରଙ୍ଗପୁର ଜିଲ୍ଲାର କଳାକାରମାନଙ୍କୁ ଚାନ୍ସ ନ ମିଳିଲେ କ'ଣ ତାଙ୍କେମାନେ ସତରେ ମଣ୍ଡେଇ ବନ୍ଦ କରିଦେବେ କି ଏହି 16 ବର୍ଷ କି 17 ବର୍ଷ ହେଉଥିବା ମଣ୍ଡେଇ ଆଉ କେବେ ହେବ ନାହିଁ କି ବନ୍ଦ କରିଦେବେ? ସେଥିପାଇଁ ଆପଣମାନେ ଆମ ସହିତ ଯୋଡ଼ି ରୁହନ୍ତୁ କିମ୍ବା ଆମ ଭିଡ଼ିଓରେ ବନି ରୁହନ୍ତୁ। ଓ ଆମ ନବରଙ୍ଗପୁର ଜିଲ୍ଲାର କଳାକାରମାନେ କହିଛନ୍ତି ଯେ ଯଦି ମଣ୍ଡେଇରେ ଆମକୁ ଚାନ୍ସ ନ ମିଳିଲେ, ତାହେଲେ ନିଶ୍ଚୟ ମଣ୍ଡେଇ ବନ୍ଦ କରିବା ଉଚିତ କିମ୍ବା ବନ୍ଦ କରିଦେବୁ। ଓ ଆମ ନବରଙ୍ଗପୁର ଜିଲ୍ଲାରେ ଅସଂଖ୍ୟ କଳାକାରମାନେ ଅଛନ୍ତି, ବର୍ତ୍ତମାନ କାହାକୁ ବି ଚାନ୍ସ ମିଳିନାହିଁ କି ଚାନ୍ସ ମିଳିବ କି ନାହିଁ କିଏ ଜାଣେ। ସେଇଟା ତ କଲେକ୍ଟର ସାର୍ ଓ ଅନ୍ୟ କେହି ବ୍ୟକ୍ତି ଜାଣିଛନ୍ତି, ଆମକୁ ତ ଜଣା ନାହିଁ। ସେଥିପାଇଁ ଆପଣମାନେ ଜାଣିବା ପାଇଁ ଚାହୁଁଛନ୍ତି କି ଆମ ନବରଙ୍ଗପୁର ଜିଲ୍ଲାରେ ମଣ୍ଡେଇ ହେବ କି ନାହିଁ, ସେଥିପାଇଁ ଆମ ସହିତ ବନି ରୁହନ୍ତୁ। ଓ ଆସ ଶୁଣିବା ଆମ ଅନ୍ୟ କଳାକାରଙ୍କ କଥା କି ତାଙ୍କେମାନେ କଲେକ୍ଟରକୁ କ'ଣ କହିଛନ୍ତି। ତାର୍ ଲାଗି ଆମେ 12 ଦଫା ଦାବି ନେଇକରି କଲେକ୍ଟରକେ ଦେବା ଲାଗି ଆସିଲୁ। ଆମର ଜିଲ୍ଲା ସଂସ୍କୃତି ଅଧିକାରୀ ଘାସିରାମ ବାବୁକେ ଦାବି ପତ୍ର ଦେଲୁ ଆରି ଆଲୋଚନା କରଲୁ ଅଛି। ଆମେ ଆମର କଳାକାର ମନକେ ଯେନ୍ ପତେକ ସୁଯୋଗ ନାଇଁ ଦିଅ ତି ମଣ୍ଡେଇ ମଞ୍ଚ ଥାନେ, ହାଇ ପତେକ ଆମେ ଆମର ଆନ୍ଦୋଳନ କରବୁ, ମଣ୍ଡେଇକେ ବୟକଟ କରବୁ, ଆରି ବ୍ଲକ ଲଗେ ଲଗେ ଯେନ୍ ମଣ୍ଡେଇ ହେସି ଅଛି, ହାଇତେ ଆମେ ସହଯୋଗ ନାଇଁ ଦୁ ବୋଲିକରି ଆଜି ଆମେ ନିଷ୍ପତ୍ତି ପନେ ନେଲୁ ଆଛେ। 15 ଦିନ ସମୟ ଦେଲୁ ଆଛେ ସରକାରକେ। ଏତ୍କି ଦିନ ଭିତରେ ଯଦି ଆମର ସମାଧାନ, ଆମର 12ଟା ଦାବିର ସମାଧାନ ଯଦି ନାଇଁ କରବାଏ ବୋଲେ ଆମେ ରାଜରାସ୍ତା ତି ପନେ ଓହ୍ଲାଇବୁ, ଆର୍ ମଣ୍ଡେଇକେ ସବୁ ଆଦିବାସୀ ଲୋକ, ସବୁ ଦେଶିଆ ଲୋକ ବୟକଟ ପନେ କରିବୁ। ଇଟା ବଡ଼ ଦୁଃଖର କଥା ଯେ ଆମର ଲାଗି ମଣ୍ଡେଇ ମଞ୍ଚ ହେସି ଆଛେ, ଆମର ଜିଲ୍ଲାର କଳାକାର, କଳା ସଂସ୍କୃତିକେ ଆଗକେ ନେବୁ ବୋଲିକରି ମଣ୍ଡେଇ କରବାଏ ଆଛେ। ମାତର ଇଥାନେ ବାହାର ଲୋକକେ ଆନିକରି ବଡ଼ ସୁଯୋଗ ଦେବା ଆଛେ, ତାକେ ମାନକେ ସମ୍ମାନ କେ ଆନିକରି ତାକର ନାଚ ଡେଗାକେ ସବୁ ଦେଖବାଏ ଆଛେ। ହେଲେ ଆମର ଇ କାଏଟା କୁପି ତଲେ ଅନ୍ଧାର ପରା ଆମର ଲୋକକେ ଛାଡ଼ି ଦେବା ଆଛେ। ଆମର ଯେତେ ଏବେ ଆମେ ଆସିରେଲୁ ଆମର ସଂସ୍କୃତି କଳା ଭବନ ଥାନେ ଆମର ଆଜ୍ଞା ମନ ଲଗେ, ଯେହେତୁ ଇ ଜିନିଷ ଯଦି ଆମର ଆଗକେ ଯଦି ଆମର ପ୍ରୋଗ୍ରାମ ଥାନେ ଆମର କଳାକାର ଯନ୍ତ୍ର ମାନେ ଆଛେ, ଲୋକ୍ ଗୀତ ଗାଇବା ଲୋକ୍, ଗୀତ କୁଡ଼ିଆ ହେଲା, ଢେମସା ନାଚା ହେଲା, ଇ ସବୁ ଜିନିଷ ପ୍ରୋଗ୍ରାମ ଯଦି ଆମର ମଣ୍ଡେଇ ପ୍ରୋଗ୍ରାମ ଥାନେ ଯଦି ନାଇଁ ଦେ, ତାହେଲେ ଆଗକେ ଆମେ ନାଇଁ କି ଏଟାକୁ ବନ୍ଦ କରବୁ ବୋଲିକରି ଭାବଲୁଛେ। ଧନ୍ୟବାଦ। ମୁଁ ସବ୍ୟସାଚୀ। ଆଜି ଆମେ ଆସିଲୁ କଲେକ୍ଟର ଅଫିସ ଥାନେ, ତାପରେ ଆମର ସାଂସ୍କୃତିକ ଭବନ ଥାନେ ଆମେ ଆମର ଦାବି ପତ୍ର ଦେବା ଲାଗି। ଦାବି ପତ୍ର ଇଟା ମନ ଦେଲୁ ଯେ ଜଣେ ଆମର ଲୋକାଲ କଳାକାର ମନକେ ଆର ଦୃଷ୍ଟିରେ ଦେଖା ହେଲାନି। ଇମ୍ପୋର୍ଟାଣ୍ଟ ଖାଲି ଏମନକେ ଦିଆ ହେଲା ଯେ ନବରଙ୍ଗପୁର ଟାଉନ ଲଗେ ଯେତ୍କି ଆଛେ କଳାକାର ମନ, ସେମନକେ ଇମ୍ପୋର୍ଟାଣ୍ଟ ଦିଆ ହେଲାନି। ଆରି ଆମର ଲୋକାଲ କଳାକାର ମନକେ ସୁଯୋଗ ଦିଆ ନାଇଁ ହେବାର। ବାହାର କଳାକାର ମନକେ ଡାକଲାଇନି, ଆଉରି ଆମର ନବରଙ୍ଗପୁର ମଣ୍ଡେଇ ଥାନେ ପ୍ରେଜେଣ୍ଟ କରଲାଇନି। ଆମର କେତେଟା ଭାଷା, ଆଉରି ଆମର କଲଚରର କେତେଟା ଜିନିଷ ଅଛି, ହେଟାକେ ପ୍ରେଜେଣ୍ଟ କରା ନାଇଁ ହେବାର। ତ ସେଇ ସବୁ ଜିନିଷ ନେଇକରି ଆମେ ଆସିଲୁ, ଦାବି ପତ୍ର ଦେଲୁ। ଖାଲି ଏତ୍କି ନାଇଁ ଯେ ଆମର କଳାକାର ମନର ଇମ୍ପୋର୍ଟାଣ୍ଟ ସେଟା ଏକା ନାଇଁ। ଆମର ଇଣ୍ଡିଭାଇଡେଡ ନବରଙ୍ଗପୁରରେ ଯେତ୍କି ବି ଅଛି ଆମର ଜିଲ୍ଲା ଲଗେ, ସବୁ ବ୍ଲକର ଗୋଟେ ଗୋଟେ ବଡ଼ ବଡ଼ କଳାକାର ମାନେ ଅଛି। ତ ହାଇମନ ମିଶା ଖାଲି ନିଜର କଳାକେ ହାଇ ବାଟେ ଛାଡ଼ିଦେଲେନି। ସେଇ ସବୁ ଜିନିଷକେ ଏଇ ଜାଗାରେ ସମ୍ମାନ ହେସି, ପ୍ରେଜେଣ୍ଟ ହେସି, ସାମ୍ନା ତି ଆଇସି ବୋଲିକରି ଆମେ ଦାବି ପତ୍ର ଦେଲୁ ଆଛେ। ଆମର କଲେକ୍ଟର ସାର୍, ତାପରେ ଆମର ଡିସିଓ ସାର୍ କହିଲେ ଯେ ଏଟା ବହୁତ ଜଲଦି ଲାଗୁ ହେସି ବୋଲିକରି। ଦେଖାଯାଉ, 15 ଦିନ ଟାଇମ ମାଗଲାଇଛେ। 15 ଦିନ ଭିତରେ ଯଦି ହେଲା ତ ଭଲ କଥା, ନାଇଁ ତ ଆଉ କିଛି କରି ନାଇଁ ପାରୁ। ଖାଲି ଗୋଟେ ଜିନିଷ କରବୁ, ଏଟା ଯଦି ପୁରା ନାଇଁ ହେଲା ବୋଲେ ଆମେ ରାଜରାସ୍ତାରେ ଉଲାଇବୁ, ଆଉ ଆମର ହକ୍ ଆମେ ମାଗବାକେ ଟ୍ରାଏ କରବୁ। ଆଉ ଦରକାର ପଡ଼ଲେ ମଣ୍ଡେଇ ବି ବ୍ୟାନ୍ କରାହେଇସି। ଯଦି ଟାଉନର ଲୋକମାନକେ ନେଇକରି କରବାର ଅଛି ବୋଲେ, ନବରଙ୍ଗପୁର ଟାଉନ ମଣ୍ଡେଇ ବୋଲିକରି କରାହ, ଜିଲ୍ଲା ସ୍ତରୀୟ ବୋଲି କରା ନାଇଁ ହ। କାଏଁ ବୋଲେ ଜିଲ୍ଲା ବୋଲେ ଆମର ଟୋଟାଲ ଜିଲ୍ଲା, ଆମର 10ଟା ବ୍ଲକ କେ ନେଇକରି କରା ହେଲାନି। ତ ନବରଙ୍ଗପୁର ଟାଉନ କେ ନେଇକରି କରାହୁଅ। ନହେଲେ ଆମେ ମଣ୍ଡେଇ କେ ନାଇଁ କି ବୟକଟ କରବୁ ଓ ମାଇ ଗଡ୍ ର।